ଏଠାନେ ଭିଡିଓ ମାନେ ଦେଖାମୁ, କାଣା ହେଲା, ଆଗକେ ଟିକେ ବଢ଼ାମା, ଟିକେ ମୋବାଇଲ ଦେଖା। ଦେଖା, ଧରତି ଧରତି। ଦେଖ କେନ୍ତା ଭିଡିଓ ହଉଛନ୍। ଦେଖ, ଇଆଡ଼େ ବି କୀର୍ତ୍ତନ ହଉଥିଲା, ଇଆଡ଼େ ବି କୀର୍ତ୍ତନ ହଉଥିଲା। ଦେଖ, କେତେ ଭିଡ଼ ଅଛନ୍ ଦେଖ, ବହୁତ ଲୋକ ଜମିଛନ୍, ଭିଡ଼ ଭାଡ଼ ବି ବହୁତ ଚାଲିଛେ। କେତେ ଲୋକ ଅଛନ୍ ଦେଖ, ବହୁତ ଭିଡ଼ ଅଛନ୍। ଇ ଖାଲି ହରବେଇ ଯାଉଛେ ଦେଖ, ତାର ମୁହଁକେ ଦେଖ, କେତେ ଭିଡ଼ ଦେଖ। ଆର ଥର ଏଥିରେ କମ୍ ଥିଲେ, ଏଥର ବହୁତ ଭିଡ଼ ଅଛନ୍। ଦେଖ, କେତେ ଜମିଛନ୍ ଭିଡ଼ ଦେଖ, ସବୁଆଡ଼େ ଲୋକ। ଭିଡ଼ ଦେଖ ଖାଲି କେନ୍ତା ମନ୍ଦିର ଜାଗାରେ ଅଛନ୍, ଭିଡ଼ ଦେଖ। ହେଲୋ, କୀର୍ତ୍ତନ ଫୀର୍ତ୍ତନ ହଉଛେ। ଇଆଡ଼େ ଦେଖ, ଲୋକ ଦେଖ, ଲୋକ ଛିଡ଼ି ପଡୁଛନ୍ ଦେଖ। ଯଦି ତମେମାନେ ଆସ, ଦେଖ, ଏଇ ଜାଗା ଦେଖ, ଦେଖ, ଏଟା ସେ ଜାଗା, କେନ୍ ଜାଗା ଲିଙ୍କ୍ କରୁଛନ୍। କେତେ ଲୋକ ଆଛନ୍ ଦେଖ। ଏଟା ସେ ବେଲ୍ ଗଛ୍ ମାନେ ପାଏନ୍ ଝରୁଛେ ବୋଲୁଥିଲେ। ଏଟା ସେ ବେଲ୍ ଗଛ୍। ଏଟା ସେ ବେଲ୍ ଗଛ୍। ଏନ ସେ ସୁନାର ଅଛେ ବୁଝୁଛନ୍ ଦେଖ। କାଣା? ଇଆ ଦି ଲୋକ୍ ଅଛେ ଏଟା। ହଁ। ଆର୍ କିଏ ଅଛେ ଏଟା? କିଏ କିଏ ଅଛ ବୋ? କିଏ କିଏ ଅଛ? କୁଟୁମ୍ ସାରା ଆଇଛୁ ବୋ। ଯେ କେନ୍ତା ଭଲ୍ ଲାଗୁଛେ ଜାଗା ତ? ହଁ, ଭଲ୍ ଲାଗୁଛେ ବୋ। ହଁ, ଠିକ୍ ଅଛେ, ଆମେ ଟିକେ ଆସୁ ବୋ, ଫେର୍ ପଢ଼ମା ଯେ। ଦେଖ ରେ ହରି, କେତେ ନଡ଼ିଆ ପଡ଼ିଛେ ଦେଖ, କେତେ ନଡ଼ିଆ ପଡ଼ିଛେ ଦେଖ। କାଣା କ୍ୟାମେରା ଦେଖା ରେ, ଦେଖା। କ୍ୟାମେରା ଦେଖା। କ୍ୟାମେରା ଦେଖା। କେନ୍ତା ଲୋକ୍ ଜମି ଦେଖୁଛୁ? ଛାଡ଼ ବେଟା, ଛାଡ଼। କେନ୍ତା ହରି, ତୋର କ୍ୟାମେରା ଠିକ୍ ଅଛେ ତ? ବହୁତ ଭିଡ଼ ଅଛନ୍ ତ? କେତେ ଲୋକ୍ ଜମିଛନ୍ ତା ଭିତରକେ ଦେଖ। କାଣା ହରବଛୁ ରେ, ଯିମା ଯିମା ହଉଛେ, କେନ୍ କେ କାର୍ ସାଙ୍ଗେ ପଲାବୁ କେ? କେନ୍ତା? ଏଇଟା ଗୋଟେ ପଲାମି ପଲାମି ହଉଛି। ନମସ୍କାର। ଭଲ ତ? ମନ୍ଦିର ଯିମା ବୋ, ପହଲା ଭିଡିଓ ବନେଇ ଦଉଁ, ମନ୍ଦିର ଫନ୍ଦିର କେତେ ଭିଡ଼ ଅଛି ଦେଖୁଛୁ? ଏନ୍ତା ଲୋକିଆର ପେଆବୁ ଦାଲି, କେନ୍ତା ଭିଡ଼ ଅଛନ୍। ହଁ, ଦଦା ଇନ ଅଛେ। ମୁଇଁ ଦଦା କି ନି ଦେଖବା। ଦଦା, ସେଥର ତ କମ୍ ଭିଡ଼ ଥିଲା। ଆଜ୍ ପୁରା ସବୁ ଅଲଗା ହେଇଯାଇଛେ, ବୁଝଲୁ କି ନି? ଲୋକ୍ ତ ବାହାର ଦେଇ ନି ପାରବୋ, ସେନୁ ମୁଇଁ ଯେନ୍ ଆଇଲି ବେଲେ, ବୁଝଲୁ କି ନି? ତୋତେ ଭଲ୍ ଲାଗୁଛେ ତ? ହଁ, ଠିକ୍ ଅଛି, ଠିକ୍ ଅଛି। ଆରେ ଇନ ବୁଝଲୁ କି ନି, ମୁଇଁ କାଣା କହୁଛେଁ କି ସରକାର ଟିକେ ରୋଡ ରାସ୍ତା କରତା, ଆର୍ ମନ୍ଦିର ଫନ୍ଦିର ଟିକେ କଣ ପଇସା ପତର ପକାଲେ କି ନି, ଆରେ ଭଲ୍ ଲାଗତା ବୋଲେ। ପହଲା ଜଲଦି ପହଲା ପରମିଶନ ଦିଅ ସରକାର, ପ୍ରଶାସନ ଭଲ୍ ନେବୁ। ହଁ। ଆରେ ଏଟା ପ୍ରଶାସନ ଦୃଷ୍ଟି ଦଉ ଭଲ୍। ହଁ। ଏଟା ଏବେ କ୍ଲାସ୍ ଲେଖମା ସବୁ, ଏଇଟା ଗୁରୁବାର ସବୁ ଏକତା ହେଇକରି। ଆର୍ କେନ୍ ଫଣ୍ଡରୁ ଆସିକି ତ ପକେଇଦେମା ହୋ, ମନ୍ଦିର ଟିକେ ବନାଲେ ଭଲ୍ ହେନ୍ତା। ଆର୍ ଲୋକ୍ ଜମତେ। ଯୋ, ଚାଲ ଭାଇ, ଦର୍ଶନ ଟିକେ କରେମା। ହଁ? କାଁ ବୋଇଲ? ଲକ୍ଷ୍ମଣ, କାଣା ଭଲ୍ ତ? ହଁ, ଠିକ୍ ଅଛି। ଠିକ୍ ଅଛି, ହଁ। ଦେଖଉଛେ ଟିକେ କେନ୍ତା ଭିଡ଼ ଅଛେ, ଦେଖୁଛ କି ନି? ଯୋ ଦର୍ଶନ କର୍ମା ଚାଲ। ହଁ? ହଁ। ଚଲ, ହଁ, ଚଲ। କେନ୍ତା ମଖା ହଉଛେ ଦେଖ। ଭାଇ, ଟିକେ ଭଲସେ ମଖ। ଆରେ, ଆରେ, ପୂଜା। ଆରେ, ଆରେ, ପୂଜା, ପୂଜା। ତୁମେ ସିଆଡ଼େ ଯିମା, ଇଆଡ଼େ। ନାଇଁ ନା। ଏ ବାଟେ ଥିସନ୍ ବେଟା, ମତେ କେନ୍ କେନ୍ ଯାସନ୍। ଘୁନ୍ଦଲେ ହଉଛେ ଖାଲି ତୁମା, ହଁ। ଏନ୍ତା ଭିଡ଼ ଅଛେ ଦେଖୁଛୁ? ଲୋକ ଦେଖ ଖାଲି, ଲୋକ ଦେଖ। ରାସ୍ତା ନାଇଁ ନ ଆଉ ଇଆଡ଼େ, ଇଟା ଗୁଟେ ଅଛି। ଲୋକ ଦେଖ, ଦେଖ। ଦେଖ ଟିକେ, ଦେଖିଦିଅ, ଦେଖି ଯାଇଦିଅ ଟିକେ, ଯାଇଦିଅ। ଯାଇଦିଅ, ଯାଇଦିଅ। ଦେଖୁଛୁ କେନ୍ତା ଭିଡ଼ ଅଛି? ଚାଲ, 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 ଚାଲ। ଚାଲ, ଚାଲ, ଚାଲ। ଆମେ ଏକେ ଯିମୁ, ତମେ ଯାଅ ଭିତରକେ ଯାଅ। ସିଆଡ଼େ ଆମର ଜେଣ୍ଟସ୍ ମାନଙ୍କର ସିଆଡ଼େ କି। ପାଏନ୍ ହେ ବେଲ୍ ଗଛେ ବୁଲୁଥିଲେ। ବେଲ୍ ଗଛେ। ଏ ଝାଡ଼ି। କିଏ ଗଲା ହରି? ଏ ହରି, କାଣା ରେ, କେନା ଗଲୁ ଯେ? କେନ୍ତା ଖାଲି ନଡ଼ିଆ ପଡ଼ିଛି ଦେଖ ଖାଲି। କେନ୍ତା ନଡ଼ିଆ ପଡ଼ିଛି ଦେଖ। ଦୁଇ ପଦ୍ କହ। ଖାଲି କିଛି ନି କହବା ଯେ। ତୁଇ ତ ଚିନ୍ତା କରୁଥିବ, ସେନ୍‌କେ କେନ୍ତା ଯିମା ଦେଖ, ସେନ୍‌କେ, ସେନ୍‌କେ। ସେଟା କେନ୍ତା ଯିମା, ବାଟ୍ କେନ୍ତା ଚୁଟିଛନ୍। ହେନ୍‌କେ କେନ୍ତା ଯିମା ଦେଖ, ହେନ୍‌କେ, ହେନା ସବୁ ଜିନିଷ୍ ମାନେ ଅଛେ। ଏନ୍ତା ଏନ୍ତା ଜାଗାରେ ସବୁ ଇଟା ଶିବଲିଙ୍ଗ ଅଛନ୍। ଆର୍ ସେ ବେଲ୍ ଗଛ୍ ଉପରେ ଇଟା ଦେଖ, ଇନ କରି ସେନୁ ଝରୁଛେ ବୋଲି କହେସନ୍, ସେ ରହସ୍ୟଟା ଇନ ଅଛେ। ସେ ଜାଗା ସିଆଡ଼େ ଅଛେ, ସିଆଡ଼େ ବେଲ୍ ଗଛ୍ ଅଛେ, ସିଆଡ଼େ ବେଲ୍ ଗଛ୍। ଠିକ୍ ଅଛେ। ଏନେ କ୍ୟାମେରା ସୁଟିଂ ମାରିଲି ଦେଖ, ହରି ଭାଇ, ମସ୍ତ ଅଛେ। ଯୋ, ଆମେ କେନ୍ତା କରି ସେନ୍‌କେ ଯିମା ଯୋ। ସେନ୍‌କେ ଯିମା ଯୋ, ସେନ୍‌କେ। ସେନ୍‌କେ ଯିମା ଚାଲ୍, ହେନ୍ ଧରେ ଦେମା ଚାଲ୍। ସେ ଏଟା, ସେ ନାଗସାପ ଅଛେ, ବସନ୍ ନି ବାହାରବା ତେଲେ ଭିତରେ ଅଛେ। ଗଭୀରା ଭିତରେ ଜୁମ୍ ମାରି ଦେଛେ। କେତେଟା ତାମାନେ କଣା ଅଛେ ଦେଖ, ଏ ଭିତରେ ସେଟା ଅଛେ। ବୁଝଲ କି ନି? ଭିଡ଼ ଦେଖ କେନ୍ତା ଲୋକ୍ ଖାଲି ଆଉଛନ୍ ଯେ, ଆଉଛନ୍ ଯାଉଛନ୍, ଆଉଛନ୍ ଯାଉଛନ୍। ଆରେ ହରି, କେନା ଗଲୁ ରେ? ଏ ହରି। ଏ ଅନୁଭୂତି। ଦେଖ, ସେଟା ଯେନ୍ ସେଟା ପହଞ୍ଚିନୁ, ସେଟା ମାନେ ବି ପଡୁଛେ ବୋଲି ବିଶ୍ୱାସ କରୁଛନ୍। ଆମର ଆଖି ବି ଦିଶୁଛେ, ମୋର୍ ଆଖି ବି ଦିଶୁଛେ, ମୁଇଁ ଟିକେ ଦେଖୁଛେ ଭିଡ଼ିଓ। ଅନୁମାନ କର ନ। ନାଇଁ, ପଡୁଛେ, ଝରୁଛେ ଦିନେ। ପଡ଼ବାରା ସଦା ଝରୁଛେ, ଆମେ ଦେଖୁଛୁଁ। ସବୁ ଲୋକ୍ ବିଶ୍ୱାସ କରୁଛନ୍। ଦେଖ, ଶିବଲିଙ୍ଗ ଇଠାନେ ଅଛେ, ତ ପୁରା ନେଚୁରାଲି ଦେଖବା, ଭଲ ଅଛେ। ଆର୍ ଆମର ପୂଜା ସାମାନ ଦେ, ପୂଜା ସାମାନ ଦେ, ଧରାମି ଦେ। ପୁରା ଫୁଲ୍ ଅଛେ। ସବୁ ଧର। ଭିଡ଼ିଓ ଦେଖ, କେତେ ନଡ଼ିଆ ପଡୁଛେ ଦେଖ।